ତ ଫ୍ରେଣ୍ଡସ୍, ଆପଣମାନେ ଯେନ୍ତା କି ଜାନିଛନ୍, ଆମର୍ ଘରବନାଟା ଚାଲିଛେ। ମୁଇଁ ବିହାଘର ଯାଇଥିଲି ବେଲେ କିନି କେତେ ଦୂର ଗଲାନ ଘରବନାଟା, ସେଟା ମୁଇଁ ଆପଣମାନଙ୍କୁ ଆଜି ଦେଖାମି। ଆଜିକା କାଣା କାମ ଚାଲିଛେ, ଲେକିନ୍ ପହେଲାନୁ 3 ଦିନର ପଛକେ ଯିମା। ପଟା ସେଣ୍ଟ୍ରିଂ କେନ୍ତା ହିସାବେ କରିଛନ୍ ଆଉ ଛଡ଼ ବନ୍ଧା କେନ୍ତା ହିସାବେ କରିଛନ୍, ସେଟା ବି ଟିକେ ଟିକେ ଦେଖମା। ଆଉ ଆଜି କାଣା କାମ ଚାଲିଛେ, ସେଟା ବି ଦେଖମା। ବସ୍, ଆମର୍ ଘରବନାର। ତ ଇ ଅଠା ନି ଲଟକିବାର୍ ଯେ ଭଲ୍ କରି, କମ୍ କମ୍ ଅଠା ଅଛେ କେଁ ବୋଲଛେ। ଇଟା କାଟୁର୍ ମାନଙ୍କରଟେ, ଆମେ ଭାବି ଇଟା ଲଟକଉଛୁଁ, ତାମାନେ ଭଲ୍ ହେବା କାଁ ବୋଲିକରି। ଓହୋ। ନେ କାଟୁର୍ ମାନକେ ପେକ୍ କରିଦେବା, ନି ଦେସନ୍ କାଁ। ହଁ, ହଁ। ହେଲେ ହେତ୍କି ଅଠା ନାଇଁ ନ ନି ପୁରା। ଇଟା ମାନେ ଇଟା ଯେତେବେଲେ ଛାତ୍ ପଡ଼ବା, ଜଏଣ୍ଟ ତାମାନେ ଜନା ନି ଯାଏ ବୋଲିକରି, ନାଇଁ କେଁ? ହଁ। ଜଏଣ୍ଟକେ ଢାବବାର୍ ଲାଗି ଏଇଟା। ଇ ଆଇଡ଼ିଆ ଠିକ୍ ଅଛି। ଇଟା ଠିକ୍ ଅଛି। ହାତେ ଛପା ଯେ ବି ପବନ ଢୁକି ଯାଉଛି। ଏଇଟା ଭଲ୍। ହଏ, ହଏ। ତ ଫ୍ରେଣ୍ଡସ୍, ଗଲା ଭିଡ଼ିଓରେ ଦେଖିଥିବ, ଆମର୍ ଘରର ସେଣ୍ଟ୍ରିଂଟା ସରିଯାଇଥିଲାନ କାମଟା। ଆଉ ଦେଖ, ସବୁ ଛଡ଼ ବନ୍ଧା ବି ସରିଗଲାନ। ଆଜିର କାମ ଚାଲିଛେ ୱେରିଂର, ୱେରିଂର କାମ ଚାଲିଛେ। ଇତାର ଉପରେ ଡାଇରେକ୍ଟ କାଲି ଏକା ଛାତ ପଡ଼ବା। ଆମେ ପ୍ଲାଏର କରିଛୁଁ ବେଲେ ଇତାର ଉପରେ ଦେଖ ଜରି ଦିଆହେଇଛେ, ପ୍ଲାଏର ଉପରେ ଜରି ଦିଆହେଇଛେ, ଆଉ ଇତାର ଉପରେ ପାରିକେ ଡାଇରେକ୍ଟ ଛାତ ପଡ଼ବା। ଇନୁ ହିଁ ଅନୁମାନ କର ଭାଇ, କେତେଟା ଲାଇଟ୍ ଲାଗ୍ବା ଯେ ଘରେ, ଟୋଟାଲ ଘରେ ଇଟା ସବୁ ଲାଇଟ୍ ମାନେ ଇଟା ଲାଗ୍ବା। ଏତ୍କିଟା ଅଛେ ଦେଖ, ଏତ୍କି ସାରା ଲାଇଟ୍ ଲାଗ୍ବା। ଆଉ ଇଟା ଫ୍ୟାନ୍ର ଏ, ଇଟା ଫ୍ୟାନ୍, ଇଟା କାଁ ବୋଲସନ୍ କି ଦାଦା? Fan cable? Fan box. ହଁ, ଫ୍ୟାନ୍ ବକ୍ସ। ଇଟା ଫ୍ୟାନ୍ ବକ୍ସ ମାନେ, ଇଟା ଏନ୍ତା ଥିସି ଦେଖ। ଇଟା ଏନ୍ତା ଥିସି ଦେଖ। ଇନୁ ହିଁ ଫ୍ୟାନ୍ ଲଟକିବା ଇଟା। ଇଟା ଫ୍ୟାନ୍ ବକ୍ସ ବୋଲସନ୍ ଇଟାକେ। ଆଘ ଯେ ଛଡ଼ ତିନ୍ ଦେଉଥିଲେ ନି, ଛଡ଼ କେନ୍ତା ବାଁକ୍ କରିଦିଅନ୍ ଆର୍ ଆରସିସି ଉପରେ ଏନ୍ତା ଜାକି ଦିଅନ୍, ତାର୍ ଉପରେ ଛାତ ପକେଇ ଦିଅନ୍ ଯେ ସେନୁ ଦିଶେ। ଲେକିନ୍ ଇଟା ପୁରା ଆରସିସି ସାଙ୍ଗେ ପୁରା ସମାନ ଦିଶବା ଇଟା। ଇଟା ତାମାନେ ଭିତରେ ରହବା, ଆରସିସି ଭିତରେ। ଇ ରନ୍ଧାଘର ଲାଇଟ୍ କେନ୍ତା କର୍ମା? ଯୋଡ଼େ ଦେମା ପରେ। ଦୁଇଟା ଦେମା ଯେ ଇନୁ ସେ ଛାୟା ରହିଯାଇଛେ ଯେ। ଛାୟା ଏନ୍ତା ପୁରା କଇଁଚି ହିସାବେ ଅଛେ, ପନଖି ହିସାବେ। ଏଇନ ଗୁଟେ ବଢ଼ା ବଲ୍ ଯେ। କେନ? ଏଇନ ଗୁଟେ ବଡ଼ ହେବା। ଛାୟା ଛିଙ୍କି ଦେବା ଯେ। ନି ସେ କି? ଛାୟା ଏତ୍କି ଅଛେ ତ? ହେତ୍କି କେତେ ଅଛେ ଯେ? ହେତ୍କି ଅଛେ ଛାୟା। ହଁ। ଇଟା ଗୁଟେ, ନ ବଲ୍ ହେଲା, ଇ ଫ୍ୟାନ୍ ହେଲା, ଗୋଟେ ବଲ୍। ଫ୍ୟାନ୍ର ସେଟା ଗୁଟେ, ଇନ ଗୁଟେ ଲାଇଟ୍, ଆଉ ଇନ ଗୁଟେ ଲାଇଟ୍। ଏଟା ଚିହ୍ନା ଦିଆ ହେଇଛେ ଦେଖ ଏଟା। ଇ କାମଟା ସରଲା ପରେ କାଲି ଏକା ଛାତ ପଡ଼ିଯିବା। ଏଟା ଫଟାଫଟ କାମ କଲେ ଯାକ୍। ପହେଲା ତ ମୁଇଁ କହିଦଉଛେଁ କେନ୍ କେନ ଲାଇଟ୍ ଲାଗ୍ବା କାଣା କାଣା ଯେ, ବେଲେ ଦାଦା ସେ ଜାଗା ମାନକୁ ତାମାନେ ରଖିଦଉଛନ୍ ଏଟା। ତାପରେ ପାଇପ୍ ବିଛା ହେବା କିନି, ସୁବିଧା ହେବା ତାମାନେ। ନାଇଲେ ସଡ଼ନ୍ ଫେର୍ କରତେଲ୍ ଯିବ, ରଖତେଲ୍ ଯିବ ବେଲେ କିନି ଅସୁବିଧା ହେ। ତ ସେଥିର୍ ଲାଗି କେନ୍ କେନ ଲାଇଟ୍ ଲାଗ୍ବା କହିଦଉଛେଁ, ଫ୍ୟାନ୍ର ଜାଗା ମାନେ କହିଦଉଛେଁ। ଆଉ ତାମାନେ କେନ୍ ଆଡ଼ୁ ଉତିରବା, ଲାଇନ୍ଟା ଉତିରବା କେନ୍ ଆଡ଼ୁ, ତ ସେଟା ବି କହିଦେଇ କରି କିନି ସବୁ ସୁବିଧା କରାହଉଛେ ଏକା ଏଇଟା। ଓ ଭାଇ, କହେବାର୍ ଲାଗି ଟିକେ ମତେ ପ୍ରୋବ୍ଲେମ୍ ହଉଛେ। ମାସେ ହେଲାନ, ମାସେ 15 ଦିନ ହେଇଗଲାନ। ତାମାନେ ଥଣ୍ଡା ଏକା ନି ଛାଡ଼ବାର୍। ପଦେ କହୁଛେ କି କରୁଛେ। ଅସୁବିଧା ହଉଛେ ଏଟା କହେବାର୍ ଲାଗି। ସେଥିର୍ ଲାଗି ଜାଣା କହେବାର୍ ଲାଗି ଚାହୁଁଛେ ବି ନି କହିପାରବାର୍। ଦେଖ, ଟଟି ବି ଜାମ୍ ହେଇଯାଉଛେ, ଥଣ୍ଡା ଲାଗି କରୁଛେ, ସୁଁ କରି ହେଇଯାଉଛେ। ତ ଫ୍ରେଣ୍ଡସ୍, ଫ୍ଲିପକାର୍ଟରେ ଗୁଟେ ଜିନିଷଟେ ମଗେଇଥିଲି, ତ ଇଟା ବି ଆସିଗଲାନ ଦେଖ। କାଣେ ଯେ କମେଣ୍ଟ କରବ। ମୁଇଁ କଳାହାଣ୍ଡି ବିହାଘର ଯିବାର ଆଘନୁ ଏକା ଇଟା ଆସିଯାଇଥିଲା। ବାକି ଅନବକ୍ସିଂ ମୁଇଁ ନି କରବାର୍ ତେଲ୍। ଘରେ ଏକା ଇଟା ଫାଡ଼ି ଦେଇଛନ୍ ଏତ୍କି। ବାକି ଭିତର ମୁଇଁ ଦେଖବାର୍ ନି ତେଲ୍ ବି। ତ ଇଟା ଅନବକ୍ସିଂ କର୍ମା, କାଣେ ଯେ କମେଣ୍ଟ କର। ଆଉ ନେକ୍ସଟ ବ୍ଲଗ୍ ଯେନ୍ ଆସ୍ବା କିନି, ନେକ୍ସଟ ବେଲେ ଆରସି ପଡ଼ାର ବ୍ଲଗ୍ ହେବା, ଆଉ ତାର୍ ପରେ ଗୁଟେ ଯେନ୍ ବ୍ଲଗ୍ ହେବା, ଇଧରର ବ୍ଲଗ୍ ହେବା, ଏଟାକେ ଅନବକ୍ସିଂ କର୍ମା। ତ କାଣା ଯେ କମେଣ୍ଟ ସେକ୍ସନରେ ବତ, ବାକି ଟିକେ ବାରି ଦେଖେଇ ଦଉଛେଁ, ଚାଲ। ଓଏ, ପଡ଼ି ଯାଉଛି। ଏ ବା, ଦୁଇଥର ପଡ଼ିଗଲା। ଇଟା ଦେଖ, ଆଉ କମେଣ୍ଟ କର କାଣା ଯେ। ଅନବକ୍ସିଂ କର୍ମା ବସ୍ ଏବାର ବ୍ଲଗ୍‌କେ। ତ ଇନ ରଖିଦଉଁ ଏକା। ଚାଲ, ଇନ ରଖିଦଉଁ। ଏବାର ବ୍ଲଗ୍‌କେ ଆମେ ୱେଟ୍ କରୁ। ତ ଫ୍ରେଣ୍ଡସ୍, ଭଲ୍ ନି ଲାଗ୍ବାର୍, ପୁରା ଶୁଇ ଦେଇଥିଲି ଏକା। ଇହାଦେ ଉଠୁଛେଁ। ତ ଚାଲ, ଦେଖାମି ମୁଇଁ ଆପଣଙ୍କୁ କେତେ ଦୂର ଗଲା କାମ୍ ଯେ। ୱାରିଂ କାମ୍ ତ ସରିଗଲାନ, ଉପରର ଛାଦରଟା। ବାକି କେନ୍ତା କେନ୍ତା ହେଇଛେ, କାଣା କାଣା ଯେ ଦେଖାମି। ସନସେଟ୍ ବି ହେଇଗଲାନ, ଆଉ ଇନର କାମ୍ ବି ସରିଯାଇଛେ ଛାଦରଟା। ତ ଦେଖ କେନ୍ତା ହେଇଛେ ଯେ। ଇଟା ହଉଛେ କିଚେନ୍‌ରଟା, ଯେନ୍ଟା କି ଦୁଇଟା ଲାଇଟ୍ ଲାଗ୍ବା ଆଉ ଗୁଟେ ଫ୍ୟାନ୍ ଲାଗ୍ବା। ଏନ୍ତା ୱାଇଡ୍ ଆଙ୍ଗଲ୍‌ରେ ଦେଖାମି ବେଲେ ପୁରା ଟୋଟାଲ୍ ଦିଶୁଛେ, ଲେକିନ୍ କ୍ୟାମେରା କ୍ୱାଲିଟି ଟିକେ କିନି କମି ଯାଏସି। ବେଲେ ଇନ ଇଟା ଏନ୍ତା ପାଇପ୍ ଲଗା ହେଇଛେ ଦେଖ। ଆଉ ତାପରେ ଆଗ୍‌କେ ଏନ୍ତା ଯିମା ବେଲେ କିନି ଇଟା ହଲ୍। ଇନ ଚାରଟା ଲାଇଟ୍ ଲାଗ୍ବା, ଗୁଟେ ଫ୍ୟାନ୍। ତାପରେ ଇ ସାଇଡ୍‌ରେ ଦୁଇଟା ଲାଇଟ୍ ଆର୍ ଗୁଟେ ଫ୍ୟାନ୍। ବେଲେ ହଲ୍‌ରେ ଟୋଟାଲ୍ ତାମାନେ ଛଅଟା ଲାଇଟ୍ ଆର୍ ଦୁଇଟା ଫ୍ୟାନ୍ ଲାଗୁଛେ। ଏଡ଼କି ଛାତ୍ କିନି ନି ସମଲେଇ ହୁଏ ବୋଲିକରି ଇନ ବିମ୍‌ଟେ ଦିଆ ହେଇଛେ, ପୁରା ମୁଟା ଛଡ଼ ଥିନ୍। ଏ ଦେଖ, ଚେକ୍ କର, ପୁରା ଷ୍ଟ୍ରଙ୍ଗ ଭାଇ, ପୁରା ଷ୍ଟ୍ରଙ୍ଗ ହେବା। 16 ଏମ୍ଏମ୍‌ର ଛଡ଼ ଦିଆ ହେଇଛେ। ହଲ୍‌ରେ ତାମାନେ କିନି ଏନ୍ତା ମିଡିଲ୍‌ରେ ଗୁଟେ ଖମା ବାଇଟା ଗୁଟେ ରହିଯିବା, ଯେନ୍ଟା କି ମତେ ଟିକେ ପସନ୍ଦ ନି ଲାଗ୍ବାର୍। ମୁଇଁ ଦାଦାକେ ବି କହେଲି ବି, ବେଲେ ହଲ୍‌ରେ ଏନ୍ତା ନି ଦଉଁ ବୋଲିକରି ବିମ୍‌ଟା। ବେଲେ ତାମାନେ କହେଲେ କି ନାଇଁ, ଏଡ଼କି ଛତେ ପ୍ରୋବ୍ଲେମ୍ ହେବା, ଫିର୍ କାଣା କାଣା ହେଲେ ଉପରେ ଘର୍ ବନାଲେ ଫିର୍ ପ୍ରୋବ୍ଲେମ୍ ହେବା ବୋଇଲେ, ବେଲେ ସେଥିର ଲାଗି ଇଟା ଏକା ଦିଆ ହେଇଛେ। ବାକି ମତେ ପସନ୍ଦ ନି ଲାଗ୍ବାର୍। ତାମାନେ ହଲ୍‌ଟା ପୁରା ପ୍ଲେନ୍ ରହିଥିତା ବେଲେ କିନି କେନ୍ତା ମଜା ଲାଗତା କହ। ତାମାନେ ଯେନ୍ ଆଡ଼ୁ ଦେଖଲେ ବି ପୁରା ପ୍ଲେନ୍ ଥିତା। ଇଟା କାଣା ହେବା କି ଗୁଟେ ଗୁମାଟେ ରହିଯିବା ମଝିକା ହଲ୍‌ର। ଯେତେବେଲେ କମ୍ପ୍ଲିଟ୍ ହେବା କିନି, ସେତେବେଲେ ମୁଇଁ ଭଲସେ ଦେଖେଇଦେମି କେନ୍ତା ହେବା, କାଣା ମୁଇଁ କହୁଥିଲି ଯେ, କହବାର୍ ମାନେଟା ମୋର୍ କାଣା ଯେ। ତାପରେ ପଲେଇ ଆମା ମୋର୍ କ୍ୱାର୍ଟର ନିକେ। ମୋର୍ କ୍ୱାର୍ଟରରେ ଏକା ତାମାନେ ଚାରଟା ଲାଇଟ୍ ଦେଇଛେଁ, ସିଲିଂ ଲାଇଟ୍ ଲାଗ୍ବା ଇନ ଚାରଟା, ଏକ, ଦୁଇ, ତିନ୍, ଚାର୍, ଆଉ ଇନ ଫ୍ୟାନ୍ଟେ। ଦେଖ, ତାପରେ ଇଟା ଯେନ୍ଟା କି ଗୁଟେ ସେ ଜାଗାଟେ ରହେବା କିନି, ଇନ ବି ଦୁଇଟା ଲାଇଟ୍ ଦିଆହେଇଛେ ଆଉ ଫ୍ୟାନ୍ ଗୁଟେ ଦିଆହେଇଛେ। କାଲି ପରଦିନୁ ସେଣ୍ଟ୍ରିଂ କାମ ସବୁ ସରିଯାଇଥିଲା, ଛଡ଼ ବନ୍ଧା ବୁନ୍ଧି, ବେଲେ ଖାଲି ଇଟା ବାକି ଥିଲା ୱାରିଂ କାମ ମାନେ, ଆଉ ୱାରିଂ କାମ ବି କମ୍ପ୍ଲିଟ୍ ହେଇଗଲା, ଯେନ୍ଟା କି କାଲି ହିଁ ପଡ଼ବା ଆମର୍ ଛାତ୍। ତ ସବସ୍କ୍ରାଇବ୍ କର, ଛାତ୍ ପଡ଼ା ବ୍ଲଗ୍ ମୁଇଁ ଅପଲୋଡ଼ କରମି, ଆପଣମାନଙ୍କର ନିକେ ଜଲ୍ଦି ପହଞ୍ଚିବା। ନୋଟିଫିକେସନ୍ ବାକି ଅନ୍ କରିଦିବ, କେନ୍ କି ନାହେଲେ ମେସେଜ୍ ଯାଏନି ତାମାନେ। ମୁଇଁ ଯେନ୍ତା ଅପଲୋଡ଼ କରମି କି ଆପଣମାନଙ୍କର ନିକେ ପହଞ୍ଚି ନି ପାରେ। ତ ସେଥିର୍ ଲାଗି ସବସ୍କ୍ରାଇବ୍ କରି କରିକିନି ନୋଟିଫିକେସନ୍ ଅଲ୍‌କେ କ୍ଲିକ୍ କରବ, ଯେନ୍ଟା କି ଢାନ୍ କରି ବାଜସି ଯେ, ସେଟା ବାଜବା। ତାପରେ ଯାକ ମୋର୍ ଭିଡ଼ିଓଟା ପହଞ୍ଚି ପାରବା। ଆଉ ଇନର୍ ଯେତେ ଛାତ୍ ପଡ଼ବା କିନି, ଟୋଟାଲ୍ ମୁଇଁ ବ୍ଲଗ୍ ବନାମି। ବେଲ୍ଟ ସିମେଣ୍ଟ ସବୁ ଆସିଗଲାନ ଇହାଦେ। କୁହୁଲେ ଦେଲ ପୁରା, କୁହୁଲେ ଦେଲ। ଆରେ ୟାର, କୁହୁଲାଲେ କିଛି ଦିଶବାନି। ଅଡାନୀ ଏସିସି ଗୋଲ୍ଡ ୱାଟରପ୍ରୁଫ ବାଲା ହେ ପୁରା। ସେ ଯେନ୍ ଏକ୍ସଟ୍ରାଟା ପାଞ୍ଚଟା ନି ଅଛେ କେଁ? ସେଟା ଅଲଗା ଉତରାମା, ହେଁ? ଆଗରେ ଅଛେ? ହଁ, ଏଟା ପଛେ ଉତରାମା। ମତେ ବି ଦଉଥିବ ଗୋଟେ ଗୋଟେ ବହୁତ ମୁଇଁ। ଇ ଜାଗାରେ ଲିଫ୍ଟ ଲାଗ୍ବା ବେଲେ ଇନ ହିଁ ଏକା ଆମେ ସିମେଣ୍ଟ ଗଦେଇ ଦଉଛୁଁ ଇଟା। ଆଉ ପୁରା ବାଟେ ବାଟେ ଦେଖ ବେଲ୍ ଗଦା ହେଇଛେ, ଆଉ ସେ ବାଟେ ଗେଟି ଗଦା ହେବା, ଯେନ୍ଟା କି ନି ଆସବାର୍ ତାହେଲେ ଇହାଦେ ଆସୁଥିବା ଗେଟି। ଇଟା ଦେଖ 50ଟା ସିମେଣ୍ଟ ଇନ ଗଦା ହେଇଛେ। ଆଉ ସର୍ଟ ଭେଲ୍ ହେଇଯିବା କେଁ ବୋଲି କରି କିନି ସାଧା ସିମେଣ୍ଟ ତାମାନେ ପାଞ୍ଚଟା ଅନା ହେଇଛେ, ଇନ ପାଞ୍ଚଟା ଇଟା ଗଦା ହେଇଛେ। ହେଟା 50ଟା ଗଦା ହେଇଛେ, ଆଉ ଇଟା ପାଞ୍ଚଟା, ଟୋଟାଲ୍ 55ଟା।